ଏ ନନୀ, ଏ ନନୀ ରାକ୍ଷୀ। ଅଛୁ? ହଁ। ଆ ବାଟା, ଆ ତ ଟିକେ ଆ, ମତେ ସୋସ୍ କଲାନ ରେ ବେଟି। ଯା, ପାଏନ୍ ଗିଲାସ ଆନବୁ ପିମା, ଅଥା ହେଇଯାଇଛେ, ଯା। ମହା ମୁସ୍କିଲ କଥା ଏଇଟା। କେତେବେଲେ ତ କେହିଁ ଯାଇଥିଲେ ବାବା? କେହିଁ ଯିମି ରେ ବେଟା? ହେ ଖେଦାଡ଼କେ ଟିକେ ଯାଇଥିଲି ଅର୍ କାହା କାନ ସେ ରାମ ଶ୍ୟାମ ଘରନ କାମ କବାର୍ ମିଲବା କେ ବୋଲେ ପଚରାଲି ଯେ ନାଇଁ ନ ବୋଲଛନ୍ କବାର୍ କମ୍ କିଛି। ହେନ୍ତା କି ଦିନ କଟି ଯାଉଛେ, କାଁ କରବୁ କହ ବୁଲି ବୁଲି। ଖାଇବାର୍ ପିଇବାର୍ ଦେଖୁଛୁ କେଡ଼େ ଅସୁବିଧା ହେଲାନ। କାଁ କରମି କହ? ଯେନ୍ ଦିନୁ ତୋର୍ ମା ଛାଡ଼ିକରି ପଲେଇ ଯାଇଛେ ମତେ, ତତେ ମୁଇଁ କେନ୍ତା କରି ଯତ୍ନ ନଉଛେଁ, ଯେ ମୁଇଁ ଜାନୁଛେଁ ସେଟା। ତୁଇ କବାର୍ କାମ ନାଇଁ କର ବାବା, ତୁଇ କେନ୍ତା ଦିଶି ଗଲୁନ ଦେଖ। କେନ୍ତା କରବୁ କହ? ମୁଇଁ କବାର୍ କାମ ନାଇଁ କରମି ବୋଇଲେ ଆମର କିଏ ଅଛି? କେନ୍ତା କି ତତେ ପୁଷମି? ତୋର୍ ମା କେଡ଼େ ବଡ଼ ସପନ ଦେଖିଥିଲେ, ତତେ ପଢ଼େଇ ଲିଖେଇ କରି ଗୁଟେ ଭଲ୍ ମାଷ୍ଟ୍ରିଆନ୍ଟେ କି ଡାକ୍ତରିଆନ୍ଟେ କରମି ବୋଲିକରି। ହେଲେ ସେ ତ ଆମକୁ ଇହାଦେ ଛାଡ଼ିକରି ପଲେଇ ଗଲେ ରେ ନୁନି। ତ ସବୁ କବାର୍ କାମ ତ ମତେ କରବାର୍ କେ ପଡ଼ବା। ତୁଇ ତ ଇହାଦେ ଛୋଟ୍ ଅଛୁ, କାଣା ଜାନବୁ ତୁଇ? ମୁଇଁ ତତେ କମେଇ କରି ପୁଷମି। ଦେଖ ତ, ତୋର୍ ଏଡ଼କି ଛୁଆ ଦିନୁ ପଢ଼ବା ଦିନୁ ତୁଇ ମତେ କମେଇ କରି ପୁଷବୁ? ତତେ କଥା ତ କିଏ ପାରବା ରେ ମା? ଯା, ଛୁଆମାନଙ୍କର ସାଙ୍ଗେ ଖେଲା ବୁଲା କରବୁ, ଯା। ନାଇଁ ବା, ମୁଇଁ ପଢ଼ମି। ପଢ଼ବୁ? ହଁ। ଠିକ୍ ଅଛି, ଯା, ସେମାନଙ୍କର ପଢ଼ାପଢ଼ି କରବୁ, ଯା। ରାକ୍ଷୀ, ଏ ମା ରାକ୍ଷୀ। କାଁ ହେଲା ଗୋ ବା? ଏ ନୁନି, ଆଜ୍ ପଢ଼ି ପୁଢ଼ା ନାଇଁ ଯିବୁ ତୁଇ, ଆଜ୍ ଘରେ ଥିବୁ ବେଟା। ହେଲା ଯେ ଗୋ ବା? ଆଜ୍ କା ଛୁଟି ଏ, ତୁମର ଆଜ୍ଞା ଭେଟିଥିଲି। ରାକ୍ଷୀ ପୁନି ହେସି, ହେଥିର୍ଲାଗି ରାକ୍ଷୀ ପୁନି ଛୁଟି ଏ, ସ୍କୁଲ କଲେଜ ସବୁ ବନ୍ଦ ରହେସି। ମୁଇଁ କବାର୍ କରି ଯାଉଛେଁ, ତୁଇ ଘରେ ଭାବେ ଥିବୁ। ଗେଲ୍ ଜଘର କାହାରି ନ ନାଇଁ ଲାଗବୁ ବେଟା, ମୁଇଁ ଯାଉଛେଁ। ଇ ରାକ୍ଷୀ ପୁନି ବେଲେ କାଣା ଏ ଗୋ ବା? ରାକ୍ଷୀ ପୁନି, ରାକ୍ଷୀ ପୁନି ବେଲେ ତୁଇ ନାଇଁ ଜାନି? ଦେଖ ତ ବେଟା, ତୁଇ କବାର୍ କାମ କରିକି ତତେ ଗହଦି ଗଲାନ ଯେ ସବୁ ତୁରି ଗିନା ମଜା ଧୁଆ ସବୁ କରୁଛୁ। ଶୁନ୍ ମା ଶୁନ୍, ତତେ କହୁଛେଁ, ରାକ୍ଷୀ ପୁନି କାଁ କରି କରସନ୍ ଜାନିଛୁ? ରାକ୍ଷୀ ପୁନି ସବୁ ବହେନ୍ ମାନେ ତାକର୍ ଭାଇମାନକର୍ ହାତେ ରାକ୍ଷୀ ବାନ୍ଧସନ୍, ବୁଝଲୁ? ଆର୍ ଯେନ୍ଥିର୍ ବଦଲା କିନି ଭାଇମାନେ ତାକର୍ ବହେନ୍ ମାନକର୍ ସାରା ଜୀବନ ରକ୍ଷା କରସନ୍। ହେଥିର୍ ଲାଗି ସାରା ଭାରତରେ ଆମର୍ ଇ ରାକ୍ଷୀ ପୁନି ତିହାର ପାଲନ କରାହେସି। ବେଲେ ମୁଇଁ ବି ରାକ୍ଷୀ ବାନ୍ଧମି, ମୁଇଁ ବି ବାନ୍ଧମି ରାକ୍ଷୀ। ଶୁନ୍, ମୋର୍ କଥା ଟିକେ ବୁଝ୍। ତୋର୍ ଭାଇଟେ ଥିଲେ ସିନେ ତୁଇ ହେନ୍ତା ରାକ୍ଷୀ ବାନ୍ଧତୁ। ତୋର୍ ତ ଭାଇ ଦଦା କିହେ ନାଇଁ ନ ଗା। କେନ୍ତା କରି ତୁଇ ରାକ୍ଷୀ ବାନ୍ଧବୁ? ନାଇଁ, ମୁଇଁ ବି ରାକ୍ଷୀ ବାନ୍ଧମି। ତୋର୍ ମନେ ମନେ ରାକ୍ଷୀ ବାନ୍ଧବୁ? ଟିକେ ବୁଝ୍ ମୋର୍ କଥାକେ। ରାକ୍ଷୀ ବାନ୍ଧବାର୍ କେ ହେଲେ ଭାଇଟେ ଦରକାର ହେସି। ନାଇଁ, ମୁଇଁ ବି ରାକ୍ଷୀ ବାନ୍ଧମି। ତୁଇ ବି ରାକ୍ଷୀ ବାନ୍ଧବୁ ଯେ ଭାଇଟେ ହେଲେ ତ ବାନ୍ଧବୁ, କେନ୍ତା କରି ବାନ୍ଧବୁ ରାକ୍ଷୀ? କାହାକେ ବାନ୍ଧବୁ? ତୋର୍ ମନେ ରାକ୍ଷୀ ବାନ୍ଧମି, ରାକ୍ଷୀ ବାନ୍ଧମି ହଉଛୁ। ଯା ସେନ ଯା, କାହାକେ ବାନ୍ଧବୁ ଯେ ରାକ୍ଷୀ? ଯା। ଏ ଦା, ଦା, ଦେଖୁଛୁ ତ, ଦେଖୁଛୁ ତ। ହଁ ରେ। କିଛି ନାଇଁ ମିଲବାର୍, ମୋର୍ ସବୁ ସୁଖା ହେ। 2 ଦିନ ହେଲାନ, ମୁଇଁ ଅନଭୁତ ନୁହେଁ ପଡ଼େ। ମହାପ୍ରଭୁକେ ଆଶା ଅଛି, ସେ ମହାପ୍ରଭୁ ବି ଆମକୁ ନି ଦେଖବାର୍ ରେ। କାହାର ଆଶା ଦିନ ଆମେ ବଞ୍ଚିମା ରେ? ଏ ଦା। ଏ ବାବା। ସାହୁ। ଜାନ ଗୋବିନ୍ଦ ମହାପ୍ରଭୁ ନାଥି। ମନର କଥା ମନ ଜାନସି ରେ। ହେ ଭଗବାନ। ହେ ଭଗବାନ, ଦୁନିଆ ତୁନ କେଁ ପାପ୍ କରିଥିଲି ଯେ ମତେ ଇ ଦୁଃଖ ଦଉଛୁ ଇ ଜନ୍ମେ ପ୍ରଭୁ। ଦୁନିଆ ଇ ମୋର୍ ଲେଖେ ଅନ୍ଧାର ଦିଶୁଛେ। ଏ ଭାଇ ଆକୋଡ଼ା, ନାଇଁ କାନ୍ଦେ ଭାଇ, କାଏଁ କର୍ମା କହ? ମୋର୍ ଲେଖେ ଜୀବନରେ ଖାଲି କାନ୍ଦବାରଟା ଖାଲି ସତ୍ ହେ। ଆଉ କିଛି ନାଇଁ ନ। ଏ ଦା। 3 ଦିନ ହେଲାନ ଅରନ୍ ମୁଠେ ବି ନୁହେଁ ପଡ଼େ ଖାଲି ପେଟେ। କାଣା ଲେଖିଛେ ଭାଗ୍ୟ ଯେ ଆମର୍ କପାଲେ? ଏ ବାଲୁ ଛୁଆଟାରେ ଯାଇକରି ମୁଠେ ଅଧେ କେନୁ ଆନୁଛେ ବୋଲି କହୁଛୁ ଯୁଡ଼େ। 3 ଦିନ ହୋଇ ତାକେ ମନେ ନାଇଁ ଲାଗବାର୍, କାଣା ଆଉ କହେମା ଆମେ? ଏ ଦା, ଦଇବ ଯାହାକେ ଯେନ୍ତା ଦେଇଛେ ଦା। କାଁ କରବୁ? ଆମର୍ କରମ୍ କପାଲେ। ଏ ଦାଦା ମାନେ। ହଁ ରେ ବେ। ମୋର୍ ଗୋଡ଼ ହାତ ଥରୁଛେ, ମୁଇଁ ଯାଉଛେ, ଯାହାନୁ ମୁଠେ ଆନମି ବୋଲେ ଚାଲ ଫଟୋ ଖାଏମା। ହଁ ରେ ବେ। ଦେଖ ତ, ଏଇଟା ତୁଇ ଆମକୁ ବେଲକୁ ପୁଷୁଛୁ, ଏରେ କେଡ଼କେଟା ଗୁଜେ। ହେ ଭଗବାନ। ଏ ଦାଦା, ନାଇଁ କାନ୍ଦୁନି। ତୁଇ ଯା ରେ, ତୁଇ ଯା। ମୁଠେ ଯେନ୍ ହେଲେ ଆନବୁ ଯା। ମଙ୍ଗଳ ବାବା ଦେ। ଏ ବା। ଏ ବାବୁ। ଏ ବା ଦେ ବା। ପଇସା ଗୁଟେ ଦେ ରେ ବାବୁ। ଏ ବାବୁ, ପଇସା ଗୁଟେ ଦେ। ତୋର ଏସ ପଡ଼ବା ରେ ବାବୁ। ଏ ବାବୁ, ହଁ ରେ ବାବୁ, ତୁଇ ବରଷ ବରଷ ଜି ରେ ବାବୁ। ଦେଖ ତ ଇମାନଙ୍କର, ବାବା, ସକାଲ ଧର୍ମୁ ମାନେ ଖାଲି ଭିକ୍ ମାଗୁଛନ୍ ଖାଲି। ଇମାନଙ୍କର ମୁହଁ ଦେଖିଲେ ଜୟ ନି ହେବାର ମୋର। ପଇସା ଗୁଟେ ଦିଅ ଆଜ୍ଞା। ବାପା ଗୋ। ପଇସା ଗୁଟେ ଦିଅ ଆଜ୍ଞା। ଦିଅ ଗୋ ବାପା। ଦିଅ ଖାଲି। ପଇସା କର କିଛି ନାଇନ। ଏଖନ ମୋର୍ ମନ୍ଦିରକେ ତମେ ନାଇଁ ଆଇବ ମାଗି ମୁଗା। ମୋର୍ ମୁହଁ ଦେଖିଲେ ମୋର୍ ଜୟ ବି ନାଇଁ ହେବାର ନ। ପଲା ଖଣ ଇନ। ମୁଁ ବୋଲେ ଗୁଟେ ଖାଲି ବାପା ମା ଖାଲି ପଇସା ଦିଅ, ପଇସା ଦିଅ ଖାଲି। ପଲେ ଯାଅ ଇନ ମୋର୍ ମନ୍ଦିର ନ। ପଲେ ଯାଅ, ମୋର୍ ମନ୍ଦିର କେ ନାଇଁ ଆଇବ, ପଲେ। ଏ ମା, ଏ ମା, ଏ ମା। ଆମେ ମନ୍ଦିର ନାଇଁ ଯାଉନା। ଏ ମା ଗୋ! ଏ ରଙ୍ଗ। ମାରେ, ମାରେ, କେନ୍ତା ହେଲା ରେ ଏଇଟା ରେ? ହେ ଭଗବାନ! ଓ କେତେ ଦୁଃଖ ଦେବୁ। ଦୁନିଆର ମନୁଷ ମାନେ କୁକୁର ବାଗିର କରୁଛନ୍ ନା, କେ କରବା କହ? ଏନ୍ତା ଲମ୍ପଟିଆ ଲୋକଟେ ଜନ୍ମ ମୁଇଁ ଚିହ୍ନି ଭାବି ରେ ଦାଦା। ପହେଲା ମୋର୍ ମନ୍ଦିର ଗୁଡ଼ି ନାଇଁ ଆସୁ ପହେଲା। ଭଗବାନ ଦର୍ଶନ ଲାଗି। ଆଜକର କେନ୍ ଯିମା ଆମେ ରେ? ଧଏନ୍ ସେ ବିଧାତା। ଆମେ ଯେନୁ ଥିଲେ ବି ଦୁଃଖ ପିଛା ନାଇଁ ଛାଡ଼େ। ଯଉଁ, ଯଉଁ ରେ, ଯିମା ଯଉଁ। ଚାଲ୍ ରେ କଣା, ଚାଲ୍। ଏ ଦଦା, ଚାଲ୍ ଗା। ଗଠିଥିବା ଯାଏ ନିଜର ପରେ ନାଇଁ ପଡ଼େ ଜନା। ଗଠିଥିବା ଯାଏ ନିଜର ପରେ ନାଇଁ ପଡ଼େ ଜନା। ଏ ଭାଇ, ଇନ ବସ୍ ରେ ମୁଇଁ ଅନ୍ୟ ପାରେ ନା, ମୋର୍ ଗୋଡ଼ ଭାଙ୍ଗି ଗଲା ନା ବାଗିର୍ ଲାଗୁଛେ। ହଁ ଦାଦା, ଇନ ହେଲେ ମାଗି ଖାଉଁ ରେ ଆଇ ଦିନେ। କାଁ କରମା? ଏ ବା, ଏ ମା। ଏ ବାବୁ, ଏ ବାବୁ, ଏ ବାବୁ, ଏ ବାବୁ। ଏ ମା। ଏ ବା, ଏ ମୁରି, ଏ ମୁରି। ଏ ନନି, ବଦେଲ ଭଲ୍ ନାଇଁ ଲାଗବାର୍ ବୋ, କସା କସା ଲାଗୁଛେ। ମୋଟେ ଭଲ୍ ନାଇଁ ଲାଗବାର୍ ବୋ। ଫିକିନୁ, ଫିକିନୁ, ଅଲଗାଟେ ଘିନମା। ଇଆଡ଼େ ଆନ୍ ରେ। ଏ ଭାଇ, ଏ ଭାଇ। ଆନ୍ ରେ, ଆନ୍ ରେ, କାମ ଆନ୍। ଏ ଭାଇ, ଦେ କୋଦାଲ ଖା। ଦେ ଖା ରେ, ଖା, ଖା। ଏ ଦାଦା, କୋଦାଲ ଖା ରେ। ଏ ଦାଦା, କୋଦାଲ ଖା। ଏ ବୁଆ, ସେ ବାବୁ ଲାଗି ଟିକେ ରଖିଦେ ତୋର। ସବୁ ନେ ତ। ଟିକେ ରଖିଦେ ତୁମ। ରାଖୀ, ରାଖୀ, ଭାଇ ବହେନ ବନ୍ଧନ ତେ ସାକ୍ଷୀ। ରାଖୀ, ରାଖୀ, ଭାଇ ବହେନ ବନ୍ଧନ ତେ ସାକ୍ଷୀ। ରାଖୀ, ରାଖୀ, ଭାଇ ବହେନ ବନ୍ଧନ ତେ ସାକ୍ଷୀ। ଏ ବୁଆନ୍, କାଏ କାନ୍ଦୁଛୁ? ମୁଇଁ ରାଖୀ ବାନ୍ଧବାର୍ ଲାଗି କାନ୍ଦୁଛେଁ। ଏ, ତୋର ଭାଇ ବୁଆନ୍ କିହେ ନାଇନ? ନାଇନ। ମୋର୍ ନାନୀ ବୁଆନ୍ ବି କିହେ ନାଇଁ। ମୁଇଁ ତୋତେ ରାଖୀ ବାନ୍ଧମି। ହଁ। ଆଉ ଥରେ ମତେ ବହେନ୍ ବୋଲି ଡାକ୍ ତ। ବହେନ୍। ଦାଦା। ଏଷ୍ଟାନୁ ତୁଇ ମୋର୍ ବହେନ୍, ମୁଇଁ ତୋର୍ ଦାଦା। ସତେ, ସତେ ଗା। ରାଖୀ, ରାଖୀ, ଭାଇ ବହେନ ବନ୍ଧନ ତେ ସାକ୍ଷୀ। ରାଖୀ, ରାଖୀ, ଭାଇ ବହେନ ବନ୍ଧନ ତେ ସାକ୍ଷୀ। ରାଖୀ, ରାଖୀ, ଭାଇ ବହେନ ବନ୍ଧନ ତେ ସାକ୍ଷୀ। ଦାଦା, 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 ଆଜ୍ ମୁଇଁ ବହେନଟେ ପେଇଛେଁ। ହେଁ? କାଁ ବଏଲୁ ତୁଇ? କାଁ ବଏଲୁ? ଆଜ୍ ମୁଇଁ ବହେନଟେ ପେଇଛେଁ। ଏତେ ରାଖୀ ପୁନି ଦିନ ତୁଇ ବହେନ ପେଇଛୁ? ଇବା କେନ ବହେନ ପେଲୁ? ଇବା ଯା, ଯା, ଜାନବୁ ଯା, ଆମର୍ ବି ବହେନ ହେ। ଆମର୍ ବାବୁ, ସୁରୁ ବାବୁ ବହେନ ପେଇଛେ। ଦାଦା। ଏ ଦାଦା, ଏ ଦେ। ହେଁ, ଇବା ଏ ଦେ ରେ, ଏ ଦେ ଦେ। ଇବା କେଡ଼େ ସୁନ୍ଦର ନୁନି ଛୁଆଟେ ରେ। ବହୁତ ଖୁସି ଦିନଟେ ପଲେଇ ଆଇଲା ରେ ଦାଦା। ଏତକା ଆମର୍ ଖୁସିର୍ କଥା କହେଲେ ନାଇଁ ସରେ ରେ ଭାଇ। ଆମର୍ ସବୁ ଦୁଃଖ ସରିଗଲା। ରାଖୀ।